ମୁଇଁ ହଉଛେଁ ସ୍ନେହା, ଆଉ ଆପଣମାନେ ଦେଖୁଛନ୍ ସ୍ନେହା ଲାଇଫଷ୍ଟାଇଲ୍। ଆଜି ଏ ପଶ୍ଚିମ ଓଡ଼ିଶାର ବଡ଼ ପର୍ବଟେ, ସେଟାର ନାଁ ହଉଛେ ନୂଆଖାଇ। ଆଉ ଆଜି ସେ ପର୍ବଟା ଏ, ତ ଆମେ ଇହାଦିନି ଆରୁ ଇହାଦେ କାଁ କାଁ କରମୁ, ସେଟା ଆପଣମାନଙ୍କୁ ମୁଇଁ ଦେଖାମି। ଆଉ ଇହାଦେ ଆମେ ଜଲଖିଆ ଖାଇ, ତ ଚାଲ ଦେଖମା। ତ ଫ୍ରେଣ୍ଡସ୍, ମୁଇଁ ଇଟା ଯାଇକରି ମୁଇଁ ମୋର୍ ଭାଇ ବହେନ୍ମାନଙ୍କ ସାଙ୍ଗେ ମିଶିକରି ଇଟା ଜଲଖିଆ ଖାଉଛୁଁ, ଦେଖିପାରବେ। ଇଟା ମୋର୍ ମା ଘରେ ମିଶିକରି ପନିପରିବା କାଟୁଛନ୍। ଫ୍ରେଣ୍ଡସ୍, ଯେନ୍ ଧଲା ଟି-ସାର୍ଟ ଯେନ୍ ପିନ୍ଧଛନ୍, ସେଟା ହଉଛନ୍ ମୋର୍ ତୁଷାର ଦାଦା, ସେ ହଉଛନ୍ ସମକର୍ନୁ ବଡ଼, ଆଉ ହେଟା ମାନେ ମୋର୍ ଭାଇ ବହେନ୍ ମାନେ ଅନ୍। ତ ଫ୍ରେଣ୍ଡସ୍, ମୋର୍ ବାପା ଘରେ ହଉଛନ୍ ପାଞ୍ଚଟା ଭାଇ, ଆମେ ସଭେ ମିଲିମିଶି କରି ନୂଆ ଖାଏସୁଁ। ତ ଆମର୍ ଇନ ଯେନ୍ ଛୁଆମାନେ ଅଛନ୍, ସେମାନଙ୍କ ସାଙ୍ଗେ ଆମେ ବହୁତ ମଜା କରସୁଁ। ତ ଗାଇସ୍, ଏଇନ ଆମେ ନୂଆ ଖାଇଛୁଁ। ମୋର୍ ତୁଷାର ଦାଦା ବି ମୋର୍ ବାଗି ସମ୍ବଲପୁରୀ ଡ୍ରେସ୍ଟେ ପିନ୍ଧଛନ୍। ଇଟା ମୁଇଁ ମୋର୍ ଦାଦା, ମୋର୍ ମା ସାଙ୍ଗେ ଯାଇଛେଁ, ମୁଇଁ ମୋର୍ ବାପାକେ ଦେଖାମି, ଚାଲୁନ୍। ତ ଫ୍ରେଣ୍ଡସ୍, ଇଟା ହଉଛେ ଆମର୍ ଫ୍ୟାମିଲି ଫଟୋ, ଦେଖୁନ୍। ମୁଇଁ, ମୋର୍ ଦାଦା, ମୋର୍ ମା ଆରୁ ମୋର୍ ବାପା। ଫ୍ରେଣ୍ଡସ୍, ଇଟା ଆମର୍ କାକା ଖୁଡ଼ି ମାନଙ୍କୁ ଦେଖୁନ୍। ଆଜି ଆମର୍ ଘରେ ନୂଆଖାଇରେ କାଁ କାଁ ଆଇଟମ୍ସ ହେଇଥିଲା, ଦେଖୁନ୍ ଗାଇସ୍। ଫ୍ରେଣ୍ଡସ୍, ଇଟା ଆମେ ନୂଆ ଖାଉଛୁଁ, ଦେଖୁନ୍। ଫ୍ରେଣ୍ଡସ୍, ଆମେ ଠିକ୍ ନୂଆ ଖାଇଲା ବେଲେ ବହୁତ ଜୋରସେ ବର୍ଷା ହେଲା ବେଲେ ମୁଇଁ ଭଏସ୍ ଓଭର୍ କରିଦଉଛେଁ। ଫ୍ରେଣ୍ଡସ୍, ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଆଉ ଏନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍।